ସବୁବେଲେ ତରକାରୀ ମସଲା ଭଜା ଖାଇବାର୍ ଲାଗି ବିଲକୁଲ ବି ଭଲ୍ ନାଇଁ ଲାଗେ। ଟିକେ କିଛି ଚଟପଟା ହଉ ୟା ତ ଭର୍ତ୍ତା ହଉ, ଭାତ କି ପଖାଲ ସାଙ୍ଗେ ଖାଇବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ତ ସେଥିର୍ ଲାଗି ଆଜି ମୁଇଁ ନେଇକରି ଆସିଛେଁ ବାଇଗଣ ଟମାଟରର ଗୋଟେ ଚଟନି, ୟା ତ ଆପଣ ଭର୍ତ୍ତା ବି କହିପାରବେ। ଇ ଚଟନି ବା ଭର୍ତ୍ତାକେ ବନାବାର୍ ଲାଗି ମାତ୍ର 5 ମିନିଟର ଦରକାର ପଡ଼୍ସି। ବହୁତ ଆରାମସେ ଆପଣ ଇ ଚଟନି ବା ଭର୍ତ୍ତାକେ ଆପଣ ବନେଇ କରି ଭାତ ୟା ଆପଣ ପଖାଲ ସାଙ୍ଗେ ବି ଖାଇ ପାରବେ। ତ ଭିଡିଓକେ ଆମେ ଷ୍ଟାର୍ଟ କର୍ମା। ସେଥିଲାଗି ମୁଇଁ ଗୋଟେ ବଡ଼ ବାଇଗଣଟେ ନେଇଛେଁ। ଇଟା ଟିକେ ମୋଟା ବାଲା ଥିସି, ଗୋଟେ ଗୋଲ ବାଲା ଥିସି, ଆପଣ ଯେନ୍ଟା ବି ନେଇ ପାରବେ। ତ ଏଟାକେ ଧୁଇ କରି ହିଁ ନେଇଛେଁ ଆଉ ମଝିରୁ ଗୋଟେ କଟ୍ ଲଗେଇଦେବି। ଏବେ ଇନେ ଦେଖିପାରୁଥିବେ, କଟ୍ଟା ଲଗେଇ ଦେଇଛେଁ। ଏବେ ସେଥିରେ ମୁଇଁ କିଛିଟା ଲେସୁନ୍ ନେଇଛେଁ। ଲେସୁନ୍ ଅଛେ ଚାରିରୁ ପାଞ୍ଚଟା କଲି, ତାକେ ମଝିରୁ କାଟି ଦେଇଛେଁ। ଏବେ ଲେସୁନ୍କେ ଆମେ ଯେନ୍ କଟ୍ ଲଗେଇଥିଲା ବାଇଗଣର, ସେ କଟ୍ ଭିତରେ ଆମେ ଲେସୁନ୍କେ ଇନେ ଭରିଦେମା। ଏନ୍ତା କରବାର୍ ଦ୍ୱାରା କାଣା ହେସି କି ଏକ୍ସଟ୍ରା ଆମକେ ଲେସୁନ୍କେ ପୁଡ଼େକେ ନି ଲାଗେ, ୟା ତ ଲଙ୍କାକେ ବି ପୁଡ଼େକେ ନି ଲାଗେ। ଗୋଟେ ଥିରେ ଆମର ସବୁ ଆମର କମ୍ପ୍ଲିଟ ହେଇଯାଇସି। ତ ଦେଖିପାରୁଥିବେ, ଇନେ ଲେସୁନ୍କେ ମୁଇଁ ଭରି ଦେଇଛେଁ। ଲେସୁନ୍କେ ଭରି ସାରଲା ବାଦ ମୁଇଁ ଆଉ ଗୋଟେ ଜାଗାରେ କଟ୍ ଲଗାବି। ଇନେ ଦେଖିପାରୁଥିବେ, କଟ୍ ଲଗେଇ ଦେଇଛେଁ। ଏବେ ସେଥିରେ ଦୁଇଟା ଲଙ୍କା ମୁଇଁ ନେବି, ଦୁଇଟା ଲଙ୍କାକେ ମୁଇଁ ସେଥିରେ ଭରିଦେବି। ତ ଲଙ୍କାର କ୍ୱାଣ୍ଟିଟି ଆପଣ କମ୍ ବେଶୀ କରିପାରବେ, କିନ୍ତୁ ପୁଡ଼େଇ କରି ହିଁ ନେବେ, ବହୁତ ବଢ଼ିଆ ଲାଗ୍ସି। ଯେହେତୁ ବାଇଗଣକେ ଆମେ ଇନେ ପୁଡ଼େଇ କରି ନଉଛୁଁ, ତ ଇନେ ସବୁ ପୁଡ଼ା ବାଲା ହେବା ନା, ତ ତାର୍ ଟେଷ୍ଟ ଆଉ ବଢ଼ିଆ ଲାଗ୍ସି। ତ ଇନେ ଲଙ୍କାକେ ମୁଇଁ ଭରି ଦେଇଛେଁ, ଦେଖିପାରୁଥିବେ। ଏବେ ଇନେ ମୁଇଁ ନେଇଯିବି ଟମାଟର। ଟମାଟର ଇନେ ବଡ଼ ସାଇଜର ଅଛି ଆଉ ଗୁଟେ ନଉଛେଁ। ଏବେ ଟମାଟରର ବି ଆମେ ଉପର ଫାଲଟାକେ ଆମେ କାଟିଦେମା। ଟିକେ ଟିକେ କାଟବେ, ବେଶୀ ନି କାଟବେ। କାଟବାର ଦ୍ୱାରା କାଣା ହେସି କି ଯେତେବେଲେ ପୁଡ଼ି ଯିବା ଟମାଟରଟା, ତ ଆସାନୀ ସେ ଆମେ ତାର୍ ଚୋପାକେ ଛଡ଼େଇ ପାରମା। ତ ଦେଖିପାରୁଥିବେ, ମୁଇଁ ଯେନ୍ ଟାଇପର ମୁଇଁ କାଟିଛେଁ, ସେଇ ଟାଇପର ଆପଣ କାଟିକରି ରେଡି କରିଦେବେ। ଏବେ ଆମେ ଗ୍ୟାସ୍ ଆଡ଼କେ ଯିମା ଆଉ ଗ୍ୟାସରେ ଦେଖିପାରୁଥିବେ, ମୁଇଁ ଗୋଟେ ଷ୍ଟାଣ୍ଡଟେ ଦେଇଛେଁ। ଷ୍ଟାଣ୍ଡ ଉପରେ ମୁଇଁ ବାଇଗଣଟାକେ ଦେଇଦେବି ଆଉ ତାର୍ ସାଙ୍ଗେ ଇନେ ମୁଇଁ ଟମାଟରକେ ବି ଗୋଟେ ସାଇଡ୍ କରିଦେବି ଆଉ ଦେଇଦେବି। ତ ଦୁହିଟାକେ ମୁଇଁ ଏକା ସାଙ୍ଗେ ପୁଡ଼ଉଛେଁ। ଯଦି ଆପଣଙ୍କର ଷ୍ଟାଣ୍ଡଟା ଯଦି ଛୋଟ ଥିବା, ତ ଆପଣ ଗୋଟେ ଗୋଟେ କରି ଆପଣ ପୁଡ଼େଇ ପାରବେ। ତ ଇନେ ମୋର୍ ଦୁହିଟା ପଲେଇ ଆସଲା, ତ ମୁଇଁ ଦୁହିଟା ଦେଇକରି ଭଲ୍ ଭାବେ ପୁଡ଼େଇ ଦେବି। ଇନେ ଦେଖିପାରୁଥିବେ, ଗ୍ୟାସର ଆଞ୍ଚଟାକେ ମୁଇଁ ମିଡିୟମ ରଖିଛେଁ। ମିଡିୟମ ଆଞ୍ଚରେ ମୁଇଁ ଚାରିଆଡ଼େ ମୁଇଁ ଭଲ୍ ଭାବେ ପୁଡ଼େଇ କରି ରେଡି କରିଦେଇଛେଁ। ଆପଣ ଇନେ ଦେଖିପାରୁଥିବେ, ଟମାଟର ଆମର ଇନେ ଭଲ୍ ଭାବେ ପୁଡ଼ି ଯାଇଛେ। ତ ଟମାଟରକେ ମୁଇଁ ଏବେ ବାହାର କରିଦେବି ଗୋଟେ ପ୍ଲେଟରେ। ଟମାଟରଟା ବେଶୀ ଟାଇମ୍ ନି ଲାଗେ ପୁଡ଼ବାର୍ ଲାଗି, ସେଟା ବହୁତ ଜଲଦି ପୁଡ଼ି ଯାଇସି। ତ ଇନେ ବାହାର କରିଦେଇଛେଁ। ଆଉ କିଛି ଟାଇମ୍ ବାଦ ଇନେ ଦେଖିପାରୁଥିବେ, ଆମର ବାଇଗଣ ବି ଭଲ୍ ଭାବେ ପୁଡ଼ି ଯାଇଛେ। ବାଇଗଣଟା ଟିକେ ଲେଟ୍ ଲାଗ୍ସି। ଏବେ ଇନେ ବାଇଗଣ ଆଉ ଟମାଟର ଭଲ୍ ଭାବେ ପୁଡ଼ି ଯାଇଛେ। ଏବେ ମୁଇଁ ତାକେ ଥଣ୍ଡା ହେବାର୍ ଲାଗି ଦେବି। ଥଣ୍ଡା ହେଲା ବାଦ ମୁଇଁ ଏବେ ତାର୍ ଚୋପାକେ ଛଡ଼େଇ ଦେବି। ତ ଇନେ ଥଣ୍ଡା ହେଇଯାଇଥିଲା ପୁରା ଭଲ୍ ଭାବେ। ଏବେ ମୁଇଁ ଚୋପା ଗୁରାକେ ଛଡ଼େଇ ଦେବି। ତ ଇନେ ଦେଖିପାରୁଥିବେ, ଟମାଟରର ଚୋପାଟା କେତେ ସୁନ୍ଦର ଛାଡ଼ି ଯାଉଛେ। ତ ଆପଣ ଜରୁର କଟ୍ ଲଗାବେ ଟମାଟରର ଉପର ଆଡ଼େ, ତ ଆସାନୀ ସେ ବାହାରି ଯିସି। ଆଉ ଇନେ ଟମାଟରକେ ପୁଡ଼େଇ କରି ନେବେ, ବାଇଗଣକେ ପୁଡ଼େଇ କରି ନେବେ, ଆଉ ତାର୍ ଚଟନି ଖାଇବେ, ବହୁତ ବଢ଼ିଆ ଲାଗ୍ସି। ତ ଇନେ ମୁଇଁ ଟମାଟରର ଚୋପାକେ ଛଡ଼େଇ ଦେଇଛେଁ, ଏବେ ମୁଇଁ ବାଇଗଣର ଚୋପାକେ ଛଡ଼େଇ ଦେବି। ଆଉ ବାଇଗଣର ଚୋପା ବି ଦେଖିପାରୁଥିବେ, କେତେ ସୁନ୍ଦର ପୁରା ଛାଡ଼ି ଯାଉଛେ। ଆଉ ପୁରା ଇ ଟାଇପର ପୁରା ପୁଡ଼ାବେ, ଯେନ୍ତା କି ଭିତରଟା ପୁରାପୁରି ଭଲ୍ ଭାବେ ସିଝିଥିବା। ହେଲେ ଆମେ ଯେତେବେଲେ ତାର୍ ଚଟନି ବନାମା ୟା ତ ଭର୍ତ୍ତା ବନାମା, ସେଟା ବହୁତ ଟେଷ୍ଟି ଲାଗ୍ବା। ଯଦି ଭିତରଟା କଞ୍ଚା ରହିଯିବା, ତ ସେତ୍କି ଟେଷ୍ଟ ନି ଲାଗେ। ଆଉ ଭିତରଟା ଖାଇଲା ବେଲେ ବି ମାନେ କଞ୍ଚା କଞ୍ଚା ଲାଗ୍ସି। ତ ଆପଣ ଭଲ୍ ଭାବେ ପୁଡ଼ାବେ। ଆଉ ଇନେ ଦେଖିପାରୁଥିବେ, ବହୁତ ଆସାନୀ ସେ ଭଲ୍ ଭାବେ ଛାଡ଼ି ଗଲାନ। ଇନେ ବାଇଗଣ ଆଉ ଟମାଟରର ଚୋପାକେ ଛଡ଼ାଲା ବାଦ ମୁଇଁ ଯେନ୍ ଭିତରେ ମୁଇଁ ଦେଇଥିଲି ଲେସୁନ ଆଉ ଲଙ୍କାଟା, ତ ସେଟାକେ ମୁଇଁ ବାହାର କରିଦେବି। ତ ଛୁରୀର ହେଲ୍ପରେ ମୁଇଁ ଲଙ୍କା ଆଉ ଯେନ୍ ଲେସୁନ ଦେଇଥିଲି, ସେଟାକେ ଇନେ ବାହାର କରିଦଉଛେଁ। ଆଉ ଇନେ ଦେଖିପାରୁଥିବେ, ଲେସୁନ ଆମର ଭଲ୍ ଭାବେ ପୁଡ଼ିଛେ। ଆଉ କଞ୍ଚା ଲଙ୍କାର ଦେଖିପାରୁଥିବେ, ତାର କଲର ବି ଚେଞ୍ଜ ହେଇଯାଇଛେ, ସେଟା ବି ଭଲ୍ ଭାବେ ପୁଡ଼ିଛେ। ତ ଏବେ ମୁଇଁ ଗୋଟେ ବାଉଲରେ ବାହାର କରିଦେବି। ଏବେ ଆମେ ଲେସୁନ ଆଉ କଞ୍ଚା ଲଙ୍କାକେ ଆମେ ଛେଚି କରି ଦେମା, ତ ଏଇଟାକେ ମୁଇଁ ସାଇଡ୍ କରିଦଉଛେଁ। ଏବେ ଗୋଟେ ଛୁରୀଟେ ନେଇଯିମା, ଆଉ ଯେନ୍ ବାଇଗଣ ଅଛେ ସେଟାକେ ଆମେ କାଟି କାଟି ଦେମା, କାଏଁଯେ କି ଟିକେ ଭିତରଟା ଆମର ମାନେ ଗରମ ଥିସି। ତ ଆପଣ ଯଦି ଛୁରୀରେ କାଟିଦେବେ, ତ ସେଟା ଆସାନୀ ସେ ଆମେ ଚିଟକି ପାରମା। ତ ଏନେ ଦେଖିପାରୁଥିବେ, ମୁଇଁ କାଟି ଦେଇଛେଁ। ଏବେ ଟମାଟରକେ ବି ଛୁରୀରେ ମୁଇଁ କାଟିଦେବି। ତ ଇନେ ଦେଖିପାରୁଥିବେ, ଭିତରଟା ଟିକେ ଗରମ ଅଛେ, ତ ଆପଣ ହାତରେ କେବେ ବି ଡାଇରେକ୍ଟ ନି ଚିଟକିବେ। ପହେଲା ଛୁରୀରେ କାଟିଦେବେ, ତାର ବାଦ ଟିକେ ଥଣ୍ଡା ହେଇଯିବା, ତାର ବାଦ ଆପଣ ଚିଟକିବେ। ଏନେ ଦେଖିପାରୁଥିବେ, ମୁଇଁ ସାଇଡ୍ ସାଇଡ୍‌ଟା କାଟି ଦେଇଛେଁ, ଆଉ ମଝିରେ ଯେନ୍ ମୋଟାଟା ଗୁଟେ ଥିସି ନା, ସେଟା ଆପଣ ନି ଦେବେ, ଭଲ୍ ଭାବେ ଚଟକି ନି ହୁଏ, ସେଟାକେ ବାହାର କରିଦେବେ। ତ ସେଟା ମୁଇଁ କାଢି ଦେଇଛେଁ। ଏବେ ହାତରେ ଆମେ ଚଟକି ଦେମା ଭଲ୍ ଭାବେ। ସାଙ୍ଗମାନେ, ଭିଡିଓ ଯଦି ଭଲ୍ ଲାଗୁଛେ ବୋଇଲେ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ। ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ଏନେ ଦେଖିପାରୁଥିବେ, ମୁଇଁ ଦହିଟାକେ ଭଲ୍ ଭାବେ ଚଟକି ଦଉଛେଁ। ଆପଣ ଇ ଜାଗାରେ ଯଦି ଚାହିଁବେ ବେଲେ ବଡ଼ି ବି ଭାଜି କରି ଆପଣ ଏଥିରେ ଚଟକି ପାରବେ, ସେଟା ବି ବହୁତ ବଢ଼ିଆ ଲାଗ୍ସି ଯଦି ଆପଣ ଦେବେ ବଡ଼ି ବି। ତ ଏନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ଚଟକି ଦେଇଛେଁ। ଏବେ ଏଥିରେ କିଛି ମସଲା ଆଡ୍ କର୍ମା। ତ ଏନେ ମୁଇଁ ଫାର୍ଷ୍ଟ ଦଉଛେଁ ପିଆଜ। ପିଆଜ ଗୋଟେ ମିଡିୟମ ସାଇଜର ଥିଲା, ତାକେ ଛୋଟ ଛୋଟ କାଟି କରି ଦେଇଛେଁ। ଆଉ ଏନେ ଧନିଆ ପତର ଦେଇଛେଁ। ଏବେ ଏନେ ଦେଖିପାରୁଥିବେ, ଯେନ୍ କଞ୍ଚା ଲଙ୍କା ଥିଲା, ଲେସୁନ ଥିଲା, ସେଟାକେ ମୁଇଁ ଏନେ ଛେଚି କରି ନେଇଛେଁ। ସ୍ୱାଦ ଅନୁସାରେ ଏନେ ନୁନ୍ ଆଡ୍ କରିଦେବି। ଆଉ ଟିକେ ହାଲକା କଲର ଆସବା ଲାଗି ମୁଇଁ ଏନେ ନଉଛେଁ କାଶ୍ମୀରୀ ରେଡ୍ ଚିଲି ପାଉଡର 2 ପିଞ୍ଚ ଅଛେ। ଏନେ ଆମର ଚଟନିକେ ଚଟପଟା କରବା ଲାଗି ଚାଟ୍ ମସଲା ଏନେ ଅଧା ଚାମଚ ଆଡ୍ କରୁଛେଁ। ତାର ସାଙ୍ଗେ ମୁଇଁ ଦେଇଦେବି ସୋରଷୋ ତେଲ। ସୋରଷୋ ତେଲ ଆପଣ ସବୁ ଭର୍ତ୍ତା ବା ଚଟନିରେ ଆଡ୍ କରବେ, ଦେଖବେ ବହୁତ ବଢ଼ିଆ ଲାଗସି। ସୋରଷୋ ତେଲକେ ମୁଇଁ ଏନେ 1 ଚାମଚ ଦେଇଥିଲି ଆଉ ଏନେ ସବୁକେ ଦେଲା ବାଦ ମୁଇଁ ଭଲ ଭାବେ ଚଟକି ଦେବି। ଆପଣ ଏନେ ଚାହିଁବେ ବେଲେ ଦୁଇଟା ଶୁଖା ଲଙ୍କାକେ ଆପଣ ତେଲରେ ଛାନି ଦେବେ ଆଉ ସେ ଶୁଖା ଲଙ୍କାକେ ଆପଣ ଇ ଚଟନିରେ ଆପଣ ଚିଟକି ଦେବେ, ସେଟା ବି ବହୁତ ଟେଷ୍ଟ ଲାଗ୍ସି। ଯଦି ଆପଣକେ ରାଗ ପସନ୍ଦ ଅଛେ ତ ଆପଣ ସେ ଟାଇପର କରବେ, ବହୁତ ବଢ଼ିଆ ଲାଗ୍ବା। ତ ଏନେ ଚଟକି କରି ରେଡି କରିଦେଇଛେଁ ଆଉ ଗୋଟେ ପ୍ଲେଟରେ ମୁଇଁ ସର୍ଭ କରିଦେଇଛେଁ। ତ ଏନେ ଦେଖିପାରୁଥିବେ, ଆମର ଚଟନି ବା ଭର୍ତ୍ତା ରେଡି ହେଇଯାଇଛେ। ତ ଇଟାକେ ଆପଣ ଗରମ ଗରମ ଭାତ ହଉ ୟା ତ ଆପଣ ପଖାଲ ସାଙ୍ଗେ ଖାଇବେ, ବହୁତ ବଢ଼ିଆ ଲାଗ୍ସି। ଖାସ କରି କରି ଆପଣ ଯଦି ଖରା ମାସେ ପଖାଲ ସାଙ୍ଗେ ଖାଇବେ ନା ଇ ଚଟନି, ତ ବହୁତ ଟେଷ୍ଟି ଲାଗ୍ସି। ତ ସାଙ୍ଗମାନେ, ଆଜିର ଭିଡିଓ ସରିଯାଇଛେ। ଆଶା କରୁଛେଁ ଆଜିର ରେସିପି ଆପଣକେ ଭଲ୍ ଲାଗିଥିବା। ତ ଭିଡିଓ ଯଦି ଭଲ୍ ଲାଗିଥିବା ହେଲେ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ, ଆଉ ଯଦି ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ ସବସ୍କ୍ରାଇବ କରିଦେବେ। ତ ଆଜି ରହିଲି, ଫିର୍ ମିଲମା ଗୋଟେ ନୂଆ ଭିଡିଓ ସାଙ୍ଗେ। Bye bye.